ହ୍ୟାଲୋ ସାଙ୍ଗମାନେ, ଜୟ ମା ସମଲେଇ, ଜୟ କୋଶଲ। ସବୁ ମୋର୍ନୁ ବଡ଼ମାଙ୍କୁ ଜୁହାର ଆଉ ମୋର୍ନୁ ସାନମାଙ୍କୁ ବହୁତ ସାରା ସ୍ନେହ ତାକର୍ ଲାଗି। ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ସମସ୍ତେ ବଢ଼ିଆ ଥିବେ କହିକିରି, ଆଉ ସବୁବେଲେ ସମସ୍ତେ ଭଲରେ ହିଁ ଥାଉନ୍, ଖୁସିରେ ରହୁନ୍। ଏହା ହିଁ କାମନା କରମି ମା ସମଲେଶ୍ୱରୀଙ୍କର ଠାରେ। ତ ସାଙ୍ଗମାନେ, ଇହାଦେକା ଟାଇମ୍ ହେଇଗଲାନ 6:30। ସମସ୍ତଙ୍କୁ ଗୁଡ୍ ଇଭିନିଂ। ଆଉ ଇହାଦେକା ମୁଇଁ ଗୁଟେ ମାସ୍କ ବନାବାର୍ ଲାଗି ଯାଉଛେଁ, ଟୁ ଲେୟର୍ ବାଲା, ଯେନ୍ଟା ନ୍ୟୁ ଷ୍ଟାଇଲ୍ ଏ। ତ ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା ବୋଲି ମୁଇଁ ଆଶା କରୁଛେଁ। ତ କେନ୍ତା ମୁଇଁ ବନଉଛେଁ ଯେ ଆପଣମାନଙ୍କୁ ମୁଇଁ ପୁରା କାଟବାର୍ ନୁ ନେଇକରି ସିଲାବାର୍ ଯେ ପୁରା ଗୁଟେ ଭିଡ଼ିଓ ଖାଲି ଆଜି ଆପଣମାନଙ୍କୁ ମାସ୍କଟା ବତାମି। ତ ଆପଣମାନେ ବି ଘରେ ସିଲେଇ ପାରବେ। ଯେନ୍ମାନେ ମସିନ୍ ନା ରଖି, ସେମାନେ ହାତ ସିଲେଇ ବି କରିପାରବେ, ମାନେ ସୁଜି ଧାଗାରେ ସେଟାକେ ଟିପି କରି ବି ମାସ୍କ ବନେଇ ପାରବେ। ଆଉ ସିଲେଇ ମସିନ୍ ଯେନ୍ମାନେ ରଖିଛନ୍, ସେମାନେ ସିଲେଇ କରି ବି ବନେଇ ପାରବେ। ତ କେନ୍ତା ମୁଇଁ ବନଉଛେଁ ଆଉ କାଣା ମୁଇଁ କରୁଛେଁ ଟା ଆପଣମାନଙ୍କୁ ଆଜି ମୁଇଁ ବତଉଛେଁ। ତ ଚାଲୁନ୍ ଇହାଦେକା କାଟମା ଆମେ କପଡ଼ା, କେତେ କେତେ ସେଣ୍ଟିମିଟର ମୁଇଁ ନଉଛେଁ, ସବୁ ଆପଣମାନଙ୍କୁ ଡିଟେଲ୍ ମୁଇଁ ବତାମି। ଆଉ ମାସ୍କ ସିଲାମା। ଇହାଦେକା ତ ଆପଣମାନେ ଦେଖୁଛନ୍, ଟୁ ଲେୟର୍ ବାଲା ହିଁ ମାସ୍କ ପିନ୍ଧବାର୍ ଲାଗି ସମସ୍ତେ କହୁଛନ୍। ଆଉ ସେ ମାସ୍କ ହିଁ ସମସ୍ତେ ପିନ୍ଧୁଛନ୍, ଦୁଇ ଦୁଇଟା ଲେଖା ମାସ୍କ ପିନ୍ଧୁଛନ୍। ତ ସେଥିର୍ ଲାଗି ଆପଣମାନଙ୍କୁ ଏଇଟା ଗୁଟେ ମାସ୍କ ବତାବାର୍ ଲାଗି ଯାଉଛେଁ ମୁଇଁ, ଟୁ ଲେୟର୍ ବାଲା। ତ କେନ୍ତା ମୁଇଁ ବନଉଛେଁ ଯେ ଚାଲୁନ୍ ଦେଖମା ଆଉ କପଡ଼ା କଟିଂ କର୍ମା। ଆଶା କରୁଛେଁ ମୁଇଁ ଆପଣମାନଙ୍କୁ ଭଲ୍ ଲାଗ୍ବା। ତ ଯଦି ବଢ଼ିଆ ଲାଗୁଛେ, ଆପଣମାନେ ସିଲେଇ କରି ନିଜେ ପିନ୍ଧବେ। ଆଉ ବଢ଼ିଆ ଲାଗୁଛେ ବେଲେ ଲାଇକ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ଲାଇକ୍ ସାଙ୍ଗେ ସାଙ୍ଗେ ସୁଇଟ୍ ସୁଇଟ୍ କମେଣ୍ଟ ବି କରବେ ଆଉ ବତାବେ କେନ୍ତା ଲାଗଲା ଭିଡ଼ିଓଟା। ଆଉ ଯଦି ଚ୍ୟାନେଲରେ हमर ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ, ଯେନ୍ଟାକି ଅଲ୍‌କେ ପ୍ରେସ୍ କରବେ। ତ ଯେନ୍ମାନେ ଆମର ଚ୍ୟାନେଲରେ ନୂଆ ହେଇକରି ଜୁଡ଼ି ହଉଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଏନ୍ତା ଜୁଡ଼ି ହେଇକରି ଆପଣମାନେ ଥାଉନ୍, ଆପଣମାନଙ୍କୁ ନୂଆ ନୂଆ ତରିକାର ଭିଡ଼ିଓମାନେ ଆମର ଏଇ ଚ୍ୟାନେଲରେ ମିଲବା। ସବୁ ପ୍ରକାରର ଭିଡ଼ିଓ ଦେବାର୍ ଲାଗି ମୁଇଁ ଚେଷ୍ଟା କରସିଁ, ଯେତେବେଲେ ଯେନ୍ଟା ହେଲା। ତ ସାଙ୍ଗମାନେ ଜୁଡ଼ି ହେଇକରି ରହୁନ୍ ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଏନ୍ତି ଦେଖୁଥାଉନ୍ ଭିଡ଼ିଓକେ ଆଉ ପ୍ୟାର ଆଶୀର୍ବାଦ କରୁଥାଉନ୍। ତ ଚାଲୁନ୍ ଦେଖମା କପଡ଼ା କଟିଂ। ତ ସାଙ୍ଗମାନେ ଦେଖୁନ୍, ଅସ୍ତର କପଡ଼ା ନେଇଯାଇଛେଁ ମୁଇଁ, ଆଉ ଇଟା ସେଣ୍ଟିମିଟରରେ ନେମା, ଲମ୍ବାଇ ଆମେ 25 ନେମା, ଆଉ ଚଉଡ଼ାଇକେ ନେମା 20। ତ ଇଟା ନାପି ଦଉଛେଁ ମୁଇଁ, ଆଉ ଇଞ୍ଚ ହିସାବେ ନା ନାପିନ, ସେଣ୍ଟିମିଟର ହିସାବେ ନାପିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ଚଉଡ଼ାଇକେ 20 ନେମା, ଆଉ ଏନ୍ତା ଚିହ୍ନା ଲଗେଇକରି ସମାନ ସମାନ କାଟି ଦଉଛେଁ ଅସ୍ତରେ। ତାର୍ ପରେ ଉପରେ ଆଉ ପୁରେଇ ଦେମା। କଟନ୍ ଥିର୍ କପଡ଼ା ଥିର୍ ମାସ୍କ ବନାଲେ ବଢ଼ିଆ ହେସି। ଦେଖୁନ୍, ଇହାଦେକା ଏଟା ବରାବର କାଟି ଦଉଛେଁ। ଆଉ ଯେନ୍ କପଡ଼ା ମାନେ ଅଗିଲା ଉଛିଲାଟା ଥିଲା, ସେଥିରୁ ହିଁ ମାସ୍କ ବନଉଛେଁ। ଆଉ ଘିନି ଆନିକରି ଅଲଗା କରି ନା ବନାବାର୍। ଇହାଦେ ତ କିଛି ଦୁକାନ ବି ନାଇଁ ଖୁଲବାର୍, ତ କେନ ପାଏମା? ଯେନ୍ଟା ଅଛେ ହେଥି ବନଉଛେଁ ସାଙ୍ଗମାନେ, ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଅସ୍ତର କପଡ଼ା କାଟିଦେଲି, ଇହାଦେକା ଉପରେ ଲଗାବାର କପଡ଼ା କାଟମା। ଆଉ ଇଟା ହଉଛେ ବ୍ଲାଉଜ୍ କପଡ଼ା ଏ, ଆପଣମାନେ ଯେନ୍ମାନେ ରେଗୁଲାର ଦେଖୁଛନ୍ ଜାନି ବି ପାରବେ କେନ୍ ବ୍ଲାଉଜର କପଡ଼ା ଏ ଇଟା। ତ ଇଟାକେ ବି ଇହାଦେକା ଏନ୍ତା ବରାବର କାଟିଦେମା। ଆଉ ଇ ଲମ୍ବାଇକେ ଏଥିର୍ ବି 25 ହିଁ ନେମା। ଆଉ ଚଉଡ଼ାଇକେ ସେଥିର୍ଟା 20 ନେଇଥିଲା, ତ ଏଥିର୍ଟା 14 ନେମା। ତ 14 ନ ଟିକେ ଏତକା ନେଇକରି ମୁଇଁ କାଟୁଛେଁ। କାଏଁ ବେଲେ ଆପଣମାନେ ଦେଖିପାରୁଛନ୍ କପଡ଼ାଟା ଟିକେ ଟେଢ଼ା ବେଙ୍ଗଟା ଲେଖେ ଅଛେ। ତ ବରାବର କାଟିକରି, କାଟି ଛୁପିକରି ଠିକ୍ ହେଇଯିବା କହିକରି ସେଥିର୍ଲାଗି ମୁଇଁ ଟିକେ ଏତକା ନେଇଛେଁ କପଡ଼ାକେ। ଆଉ ଇହାଦେକା କାଟିଦେମା ସମାନ କରି କରି। ଆଉ ତାର୍ପରେ ଫିର୍ ସବୁଆଡ଼େ ଦେଖମା କଟା ଛୁପା କରି କରି। ଆଉ ଚଉଡ଼ାଇକେ କିନି 14ରେ ରଖମା, 14 ସେଣ୍ଟିମିଟର। ଆଉ ଲମ୍ବାଇଟା ହେତ୍କିଛି ଥିବା 25। ଆଉ 14 ସେଣ୍ଟିମିଟରରେ ଚିହ୍ନା ଲଗେଇକରି ଫିର୍ କାଟିଦେମା। ତ ଆପଣମାନେ ଚାହିଁବେ ତ ଡାଇରେକ୍ଟ ବି 14, ଇଟା ଉପର ପରସ୍କେ କିନି 25 ଆଉ 14ରେ ରଖବେ, ଆଉ ତଲର ପରସ୍ ଯେନ୍ ଅସ୍ତର ଦେଖାଲି ଆପଣମାନଙ୍କୁ, ସେଟା 20 ଆଉ 25ରେ ରଖିକରି କରବେ। ତ ଦେଖୁନ୍, ଇହାଦେକା ଏଟା 14 ସେଣ୍ଟିମିଟରରେ ମୁଇଁ ଚିହ୍ନା ଲଗେଇ ଦଉଛେଁ, ଆଉ ତାହାକେ ବରାବର କରି କାଟିଦେମା। ଆଉ ମୋର୍ ସାଙ୍ଗେ ଆମର୍ ସ୍ନେହା ବି ଅଛେ, ବୁତା ବୁତି କରି ଲାଗୁଛେ ଇଟା। ତ ଦେଖୁନ୍, ଇହାଦେକା ବରାବର କରି ଇଟା କାଟି ଦଉଛେଁ ମୁଇଁ। ତ ଏନ୍ତା କଟା ଛୁପା ଲାଗ୍ସି କହିକିରି ମୁଇଁ ଟିକେ ଅତକା ନେଇଥିଲି ହେଥିର୍ ଲାଗି କପଡ଼ାକେ। ଇହାଦେକା ଦେଖୁନ୍, ଅସ୍ତର ସାଙ୍ଗେ ମଢ଼େଇକିରି ଦେଖୁଛେଁ, ଗୁଟେ ଛୋଟ୍ ଆଉ ଗୁଟେ ବଡ଼୍ ହେବା। ତ ଇହାଦେକା ସିଲେଇ କରିନେମା। ତ ଇହାଦେକା ଦେଖୁନ୍, କପଡ଼ା କିନା, ମାନେ ଯେନ୍ ବ୍ଲାଉଜ୍ କପଡ଼ା ଅଛେ କିନି, ସେଟାକେ କିନି ମୁଇଁ ଉଲ୍ଟେଇ ନେଇଛେଁ, ଆଉ ଏନ୍ତା କରି ସିଲେଇ ଲଗେଇଦେମା ଦୁଇ ଘେ। ଆଉ ଆରେ କୁତିଟା କେନ୍ତା ସିଲେଇ ହେବା ଆପଣମାନଙ୍କୁ ଫିର୍ ମୁଇଁ ଦେଖଉଛେଁ। ଦୁଇଥର ଏନ୍ତା ସିଲେଇ ଦେମି। ତ ଆରେ ଫାଲରଟା କପଡ଼ାକେ ଦେଖୁନ୍, ଏନ୍ତା କରି ଟିକେ ଘିଚିଲା ବାଇ କରିଦେବେ ଉପର କପଡ଼ାକେ, ଆଉ ବରାବର କରି ଏନ୍ତେ ସିଲେଇ ଦେବେ। ଅସ୍ତର କପଡ଼ାଟା ଟିକେ ଲମ୍ବା ହେବା, ତ ସେଟା କିନି ଆଖି ପାଖିକେ ଦୁହି କୁତିକେ ଟିକେ ଡିଜାଇନ୍ ବାହାରବା, ତ ସେଥିର୍ ଲାଗି କପଡ଼ାକେ ଟିକେ ଅତକା ନିଆ ହେଇଛେ। ଇହାଦେକା ଏଟା ଆଇରନ୍ ମୁଇଁ ଗରମ କରୁଛେଁ, ଟିକେ ଆଇରନ୍ କରିନେମା କପଡ଼ାକେ। ତ ଆପଣମାନଙ୍କୁ ମୁଇଁ ଦେଖଉଛେ କେନ୍ତା କରବାର ଏଇଟା। ତ ଦେଖୁନ୍, ଦୁଇ କପଡ଼ାକେ ମଝିନୁ ଏନ୍ତା କରି ଧରବେ, ଆଉ ଇଆଡ଼ର ଅଧା ସିଆଡ଼ର ଅଧା କରି କରି ଏନ୍ତା କରି ଆଇରନ୍ କରିଦେବେ। ଆଉ ଯେନ୍ମାନେ ହାତ୍ ସିଲେଇ କରବେ କିନି, ପୁରା ଛୋଟ୍ ଛୋଟ୍ ଯେନ୍ତା ମସିନ୍ ସିଲେଇ ହେସି, ହେନ୍ତା ଟାଇପ୍ର କରି କରି ହାତ୍ ସିଲେଇ କଲେ ବିଲକୁଲ ବି ଜନା ନା ପଡ଼େ, ସେଥି ବି ବନିଯିବା। ଦେଖୁନ୍, ଇହାଦେକା ଆଇରନ୍ କରିଦେଲି। ଟିକେ ଟିକେ ଯେନ୍ ଅସ୍ତର କପଡ଼ାଟା ଦିଶୁଛେ କିନି, ହେନ୍ତା ଡିଜାଇନ୍ କରି ଏଟା ବାହାରବା। ଦେଖୁନ୍, ସବୁଆଡ଼େ ସମାନ କରି କରି ଆଇରନ୍ କରିଦେଲି ମୁଇଁ। ତାରପରେ ଏଇଟାକେ କେନ୍ତା କର୍ମା ବତଉଛେ ମୁଇଁ। ତ ଦେଖୁନ୍, ଇହାଦେକା ପରସେ ମୁଡ଼ି ଦେଲା ସମାନ କରି, ତାରପରେ ଫେର୍ ଘେ ମୁଡ଼ି ଦେମା। ତ ଫେର୍ ଟିକେ ଆଇରନ୍ ଦେଇଦେମା ଏଇଟାକେ, ମାଢ଼ି ଯିବା ବଢ଼ିଆ କରି ଏଟା। ଦେଖୁନ୍, ଏନ୍ତା କରି ନେବେ। ଏଇନୁ ଇହାଦେକା ଚିହ୍ନା ଲଗାମା 5 ସେଣ୍ଟିମିଟରନୁ। ଏଇନୁ ନେବେ 5 ସେଣ୍ଟିମିଟରନୁ ଚିହ୍ନା ଲଗେଇକିରି ତଲ୍ ଆଡ଼କେ ବି 5ନୁ ଚିହ୍ନା ଲଗେଇଦେବେ। ଆଉ ଦୁଇଟାକେ ସମାନ କରି ଏନ୍ତା ଚିହ୍ନା ଦେଇକରି କିନି ତାକେ କାଟିଦେବେ। ତ ଦେଖୁନ୍, କାଟିଦେଲା। ତ ଡିଜାଇନଟା ବନିଗଲା ଇହାଦେକା। ତ ଦେଖିପାରୁଥିବେ, ମଝା ମଝାକେ ସମାନ ଆଉ ଆଖି ପାଖିକେ ଟେଢ଼ା ଟେଢ଼ା ଡିଜାଇନ ଠିକଡ଼ି ସାପ ଲେଖେ ହେଇଛେ। ତ ଦେଖୁନ୍, କପଡ଼ାଟା ଟିକେ ଜହ ହେଇଥିଲା ସିଲାଟା, ତ ଟିକେ ଟିକେ ମୁଇଁ କାଟି ଦଉଛେଁ ସେଟା। ତାରପରେ ଇହାଦେକା ସିଲେଇ ଲଗାମା, ଯେନ୍ ତରା ତରାକେ ଇହାଦେ କାଟିଛୁଁ କିନି, ଇନକେ ସିଲେଇ ଲଗାମା। ଆଉ ଦେଖୁନ୍, ଟେଢ଼ା ଟେଢ଼ା ଯେନ୍ ତରା ତରା ଅଛି, ହେଙ୍କେ ଗୁଟେ ଗୁଟେ ସିଲେଇ ଲଗେଇନେମା। ଆଉ ତାରପରେ କପଡ଼ାକେ ପଲଟାମା। ନୂଆ ପ୍ରକାରର ମାସ୍କ ଗୁଟେ ଇଟା ଆପଣମାନଙ୍କୁ ମୁଇଁ ସିଲେଇ କରି ବତଉଛେଁ। ଡିଜାଇନଟା ବଢ଼ିଆ ଲାଗ୍ସି। ଆଉ ଦେଖବାର୍ ଥି ସେଟା ଯୁଡ଼େ ଲେଖା ବି ଦିଖ୍ସି ମାସ୍କଟା। ତ ପୁରା ବନଲେ ଆପଣମାନେ ଦେଖିବେ। ତ ଦେଖୁନ୍, ଇହାଦେକା ଇଟା ପଲଟେଇ ନେଲା। ଆପଣମାନେ ଦେଖିପାରୁଥିବେ, ଦୁହି କୁତିକି କେନ୍ତା ଅସ୍ତରଟା ଟିକେ ଟିକେ ବାହାରିଛେ, ତ ସେଟା ବନବା ଡିଜାଇନ। ତ ଦେଖୁନ୍, ଇହାଦେକା ଆଇରନ୍ ଟିକେ ଦେଇଦେମା। କେତେ ଫେର୍ ଦୁସରା ନିକେ ନେଇକରି ଆଇରନ୍ଟା ଦେମି ବୋଲିକରି କିନି, ସେ ପାସେ ହିଁ ଆଇରନ୍କେ ରଖିଛେଁ ମୁଇଁ, ଆଉ ଆଇରନ୍ ଦେବାକେ ଲାଗଲେ ଆନିକରି ଦେଇ ଦଉଛେଁ। ଆଉ କେତେ ଆଉ ଦୁସରା ଆଡ଼କେ ନେଇ ନେଇକରି ଯାଉଥିବ ଆଉଥିବ, ହେଥିର୍ଲାଗି ସେ ଚିହ୍ନ ହିଁ ଦେଖେଇ ଦଉଛେଁ। ଦେଖୁନ୍, ଡିଜାଇନଟା ବାହାରି ଗଲା। ଇହାଦେକା ରସି ଯେନ ଲଗାମା କିନି ଲେସ୍, ସେନୁ ଟିକେ ଟିକେ ହେଟା ମୁଡ଼ି ଦଉଛେଁ ମୁଇଁ, ଆଉ ଗୁଟେ ଗୁଟେ ସୁଜି ଲଗେଇଦେମା ସେନ। କାଏଁ ବେଲେ ଇଆଡ଼େ ସିଆଡ଼େ ସେ କପଡ଼ାଟା ନା ଖସରି। ଆଉ ଯେତେବେଲେ ରସି ଲଗାମା, ଫେର୍ ଟିକେ ଟିକେ ସିଲେଇ ମାରିଦେମା ସେନୁ, ତ ସିଧା ସିଧା ହେଇକରି ସେନ ବଢ଼ିଆ କରି ରହିଯିବା। ତ ଲେସ୍ ବି ମୁଇଁ ଆନି ଆସିଲିନ, ଆପଣମାନେ ଦେଖିପାରୁଥିବେ। ସୁଜି ଗୁଟେ ଗୁଟେ ଏନ୍ତା ଟାଙ୍କି ଦଉଛେଁ। ତ ଦେଖୁନ୍, ଇହାଦେକା ଲେସ୍କେ ଲଗେଇଦେମା। ଏଥି ଚାହେଲେ କପଡ଼ା ବି ଲଗେଇ ପାରବେ। ମାନେ ଯେତ୍କି ମୁହଁ ନେଇକରି କାନ୍ ଯାକେ ଯେତ୍କି ଲାଗ୍ବାର କଥା କପଡ଼ା କିନି ନାପି କରି, ହେତ୍କି ହେ ହିସାବେ ରସିଟେ ସିଲେଇ କରିବି, କପଡ଼ାର ରସିଟେ ସିଲେଇ କରିବି, ହେ ହିସାବେ ଆପଣମାନେ ଲଗେଇ ପାରବେ। ତ ଏଟା ମୁଇଁ ଟିକେ ଲେସ୍ ଲଗେଇ ଦଉଛେଁ, ଟିକେ ଲମ୍ବା ହିସାବେ ଲଗଉଛେଁ। ଆଉ ଦେଖୁନ୍, ଇହାଦେକା ଏଟା ସିଲେଇ କରିଦେମା। ତ ଗୁଟେ ଆଡ଼କେ ଏଟା ସିଲେଇ ହେଇଗଲା, ଆଉ ଗୁଟେ ଆଡ଼କେ ଦେଖୁନ୍, ଇହାଦେକା ଲେସ୍କେ ଲଗେଇ ଦଉଛେଁ, ଆଉ ତାରପରେ ଫିର୍ ସିଲେଇ କରିଦେମା। ତ ଏନ୍ତା ପ୍ରକାରେ ରସିଟା ତ ଲାଗିଗଲା। ତାରପରେ ବାକି ଡିଜାଇନ୍ ଆପଣମାନଙ୍କୁ ଫିର୍ ମୁଇଁ ବତାମି। ତ ଦେଖୁନ୍, ଆଉ ତରେ ତରେ ଆଉ ଟିକେ ଟିକେ ଗୁଟେ ଗୁଟେ ସିଲେଇ ଦେଇଦେମା, ଘାଏ ଘାଏ ଲେଖା, ଦୁଦି ଘାଏ ନା ଦଉଁ। ତରେ ତରେ ହେଟା ଗୁଟେ ଗୁଟେ ସିଲେଇ ଦେଇଦେଲା। ଆପଣମାନେ ଚାହେଁବେ ତ ଅସ୍ତର ଯେନ୍ ଡିଜାଇନ୍ ଅଛେ କିନି, ହେ ତରେ ତରେ ବି କପଡ଼ାନୁ ଗୁଟେ ଗୁଟେ ସିଲେଇ ଦେଇପାରବେ। ଦେଲେ ବି ହେସି, ନାଇଁ ଦେଲେ ବି ହେବା। ତ ଚାରି ଗୁଦି ଗୁଟେ ଗୁଟେ ସିଲେଇ ଦେଇଦେଲି। ଇହାଦେକା ଦେଖୁନ୍, ଫେର୍ ଆଇରନ୍ ଦେଇଦେମା। ଏଟା ଗୁଟେ କପଡ଼ାରେ ରଖିଛେଁ, ଆଉ ଦୁଇଟାକେ ଦେଖୁନ୍ ବରାବର କରିକରି ଏନ୍ତା ମୁଡ଼ି ଦେମା, ସିଧା ସିଧା ହେଇକରି ସେଟା ଆଇରନ୍ ହେଇଯିବା କିନି। ତ ସେଟା ସିଲେଇ ବନବା କହିକରି ଏଟା ଆଇରନ୍ ଦିଆ ହଉଛେ। ଆପଣମାନେ ଯେନ୍ମାନେ ହାତ୍ ସିଲେଇ କରବେ, ମାନେ ସୁଜିରେ ମାକ୍ସ ବନାବେ କିନି, ଏନ୍ତା ଆଇରନ୍ ନା ଦେଲେ ବି ହେବା। ସିଧା କରି ଯେନ୍ ମୁଡ଼ି କରି ମୁଇଁ କରିଛେଁ କିନି, ହେଟାକେ ଏନ୍ତା ହାତେ ଆଇରନ୍ ଦେଲା ଲେଖେ କରି କରି ସିଧା ସିଲ୍ ଦେଲେ ବି ହେବା। ତ ଦେଖୁନ୍, ଇହାଦେକା ଏଟା ମୁଇଁ ସିଧା ସିଲେଇ ଲଗେଇଦେମି। ତ ଯେନ୍ମାନେ ସୁଜିରେ କରବେ, ଛୋଟ୍ ଛୋଟ୍ ଟାଙ୍କା କରି କରି ଏନ୍ତା ସିଲେଇ ପାରବେ। ତ ଦେଖୁନ୍, ଏଟା ଲମ୍ବା କରି ସିଲେଇ ଦେଇଦେଲି। ତାରପରେ ଆଉ ଟିକେ ସିଲେଇ କରିଦେମା। ପହେଲା ଯେନ୍ମାନେ କରବେ, ତାହାକୁ ଟିକେ ଅସୁବିଧା ହେବା, ମାନେ କି ଇଆଡ଼େ ମୁଡ଼, ସିଆଡ଼େ ମୁଡ଼, ହେଟା ହିଁ ଲାଗୁଛେ। ତ ଡିଜାଇନ୍ ବାଲାଟା କରବାର୍କେ ହେଲେ ଟିକେ ତ କରବାର୍ ଲାଗି ପଡ଼ବା। ତ ଦେଖୁନ୍, ଦୁଇ ଆଡ଼େ ସିଲେଇ ହେଇଗଲା। ଇହାଦେକା ଦେଖୁନ୍, ଭିତର ଆଡ଼ଲେ ଟିକେ ବାଗିର୍ କପଡ଼ାକେ ମୁଇଁ ଉପରକୁ ଟିକେ ଏନ୍ତା ନେଇକରି ମୁଡ଼ିଛେଁ, ଦେଖିପାରୁଥିବେ ତ୍ରିକୋଣା ଟାଇପ୍ର ହେଇଛେ ସେଟା। ତ ଏନ୍ତା ସୁଜି ଗୁଟେ ଟାଙ୍କା ଲଗେଇ ଦଉଛେଁ ମୁଇଁ, ସେ କପଡ଼ାଟା ନାଇଁ ଖସିରବା କହିକିରି। ଆଉ ଦେଖୁନ୍, ଇହାଦେକା କେନ୍ତା ମୁଡ଼ୁଛେଁ ମୁଇଁ। ତ ଏନ୍ତା କରି ଟିକେ ବାଗିର୍ ଇଆଡ଼କେ ଏନ୍ତା ମୁଡ଼ି ଦେବେ, ମାନେ 3 ସେଣ୍ଟିମିଟରରେ ସେଟା ମୁଇଁ ଚିହ୍ନା ଲଗେଇକରି ମୁଡ଼ି ନଉଛେଁ। ଆଉ ତାପରେ ଟିକେ ଟିକେ ସିଲେଇ ସେନ ଲଗେଇଦେମା, କାଏଁ ବେଲେ କପଡ଼ାଟା ଇଆଡ଼େ ସିଆଡ଼େ ନାଇଁ ଖସିରବା କହିକିରି। ଦେଖୁନ୍, 3 ସେଣ୍ଟିମିଟର ନେବେ ସେଟା, ଯେନ୍ଠି ଟିକେ ମୁଡ଼ା ହେଇଛେ ଇନୁଲେ ସିନ୍କେ 3 ସେଣ୍ଟିମିଟର ହେବା ଏଟା। ତ ଦେଖୁନ୍, ଇଆଡ଼େ ବି ହେନ୍ତା ଟିକେ ଟିକେ ମୁଡ଼ି ଦେବେ, 3 ସେଣ୍ଟିମିଟର ବରାବର ନାପ ନେଇକରି ଏଟା ମୁଇଁ ସିଲେଇ କରିଦଉଛେଁ। ତାରପରେ ତଲକୁ ଟିକେ ଦେଖୁନ୍, ଏନ୍ତା କରି ମୁଡ଼ି ଦେବେ, ଏଟାକେ ବି ସିଲେଇ କରିନେବେ। ତ ଡିଜାଇନଟା ହେଇଗଲା ରେଡି ସାଙ୍ଗମାନେ। ଆପଣମାନଙ୍କୁ ଇହାଦେକା ବତଉଛେଁ କେନ୍ତା ଦିଶବାଟା। ତ ହେଇଗଲା ରେଡି। କପଡ଼ା ଏଥିରେ ଯେନ୍ ସୂତା ମାନେ ଲମେଇଥିସି, ଏଟାକେ କାଟି ଦଉଛେଁ। ଆଉ ଦେଖୁନ୍ ଇହାଦେକା। ଇହାଦେକା ଏଟା ମୁଡ଼ି ଦେମା ଆଉ ଟିକେ ଆଇରନ୍ କରିଦେମା, ସେଟା ବରାବର ମାଢ଼ି ଯିବା। ତ ଦେଖୁନ୍, ହେଇଗଲା ରେଡି ହମର୍ ମାସ୍କ ନ୍ୟୁ ଷ୍ଟାଇଲ୍ ବାଲା। ତ ସାଙ୍ଗମାନେ, ଆମର୍ ମାସ୍କ ହେଇଗଲା ରେଡି। ଆପଣମାନେ ଦେଖିପାରୁଥିବେ, ଉପର ଆଡ଼ୁ ଇଟା ଦେଖିଲେ ପୁରା ଚାରଖୁଟିଆ ବାଗି ଦିଶୁଛେ। ଆଉ ପିନ୍ଧଲେ କେନ୍ତା ଦିଶବା ଦେଖିବେ, ଆପଣମାନଙ୍କୁ ମୁଇଁ ବତଉଛେଁ। ଆଉ ଇ ରସିଟା ମୋର୍ ଥିକିନି ଲମ୍ବା ହେଇଯାଉଛେ, ତ ଇଟା ଲମ୍ବା କରି ମୁଇଁ ଜାନି ବୁଝିକରି ଦେଇଛେ, କାଏଁ ବେଲେ କାହାଟା ଲମ୍ବା ହିସାବେ ଲାଗ୍ସି, କାହାଟା ଛୋଟ୍ ହିସାବେ ଲାଗ୍ସି, ସମକିର ଚେହେରା ଥି ଅଲଗା ଅଲଗା ହିସାବେ ହେସି, ହେଥିର୍ ଲାଗି ବଡ଼ଖାଟା ଟିକେ ଲଗେଇ ଦେଇଛେ। ତ ଇଟା ଟିକେ ବାନ୍ଧି ଦଉଛେ ମୁଇଁ, ଆଉ ଲଗେଇକରି ଆପଣମାନଙ୍କୁ ମୁଇଁ ଦେଖାମି ଇହାଦେକା କେନ୍ତା ହଉଛେ ଯେ ଇଟା। ତ ଟିକେ ଆଇରନ୍ କରବାଟା ଝଞ୍ଝଟ ଅଛେ ଇଥି, ହେନ୍ତା କିଛି ନାଇଁ। ବାକି ଆଇରନ୍ ନା ଦେଇକରି ହାତେ ବୋଲେ ଏନ୍ତା ପ୍ରେସ୍ ଟାଇପ୍‌ର କରିଦେଲେ ବି ହେବା ହାତେ ବି। ତ ଆପଣଙ୍କୁ ମୁଇଁ ଦେଖଉଛେ ଡିଜାଇନଟା। ତ ଏଟା ଦେଖିପାରିଲେ, ଆପଣମାନେ ଦେଖିପାରୁଥିବେ ଏଟା କେତେ ସୁନ୍ଦର ଦିଶୁଛେ। ଏଟା ଏନ୍ତା ଉପରକୁ ଟିକେ ଆସବା। ଦେଖୁନ୍। ତ ଦେଖୁନ୍ ଏଡେ ପୁରା ଏତ୍କି ଦୂର ଏଟା ଢାପି ହେଇଯାଉଛେ, ଆଉ ଉପରକୁ କେ ପୁରା ଇ ଆଖ ପାସୁଲେ ଦେଖିପାରୁଥିବେ ଆପଣମାନେ, ପୁରା ଇ ପାସୁଲେ ନା ତୁପି ହେଇଯାଉଛେ। ଆଉ ଆପଣମାନଙ୍କୁ ଲାଗୁଛେ ନି ଏଟା ଦୁଇଟା ମାସ୍କ କହିକରି? ତ ଯେନ୍ତା ମାନେ କହବାର୍ କେ ଗଲେ ଦୁଇଟା ମାସ୍କ ଲଗ କୁହାହଉଛେ, ଦୁଇ ଲେୟର ବାଲା ମାସ୍କ ଲଗ କୁହାହଉଛେ। ତ ଆମେ ଘରେ ବସି ଥାଇକରି ମସିନ୍‌ରେ ଏନ୍ତା ସିଲେଇ ପାରମା ଆଉ ପିନ୍ଧି ପାରମା। ତ ଦୁଇଟା ମାସ୍କ ଲଗାବାର ଜରୁରତ ବି ନା ପଡ଼େ। ତ ଆପଣମାନେ ଦେଖିପାରୁଥିବେ ଦୁଇଟା ମାସ୍କ ବାଗି ଦିଶୁଛେ, ଆଉ ପୁରା ଏଟା ତୁପି ହେଇଯାଉଛେ ନାକେ। ତ ଇଥି ବି ବିଲକୁଲ ବି ବାହାରର ଧୁକା ଢୁକବାର ବି ଇଏ ନା ଥାଏ, ପୁରା ତୁପି ହେଇଯାଇଛେ, ଆପଣମାନେ ଦେଖିପାରୁଥିବେ ଦୁଇଟା ମାସ୍କ ଲେଖେ ଦିଶୁଛେ। ତ ଦେଖୁନ୍, ସବୁଆଡ଼େ ପୁରା ପ୍ୟାକ୍ ଏ, ଆଉ ଦେଖବାର୍ ତେ ବି କେତେ ସୁନ୍ଦର ଦିଶୁଛେ, ଆଉ ବଢ଼ିଆ ବି ଲାଗୁଛେ, ପୁରା ସବୁଆଡ଼େ ଖପା ଖୁପି। ତ କେନ୍ତା ଲାଗଲା ଆପଣମାନଙ୍କୁ ଏ ମାସ୍କର ଡିଜାଇନଟା ଯେ କହେବେ। ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗିଥିବା। ତ ନିଶ୍ଚୟ ଆପଣମାନେ ଟ୍ରାଏ କରବେ। ତ ଆଜି ଆପଣମାନଙ୍କୁ ଇ ଚୌକନ ବାଲାଟା ବତାଲି, ତ ଆପଣମାନଙ୍କୁ ଆଉ ଗୁଟେ ମୁଇଁ ଡିଜାଇନ ବତାମି ଗୋଲ ହିସାବେ। ଗୋଲ ଟାଇପ୍‌ର କରି କରି ଆପଣମାନେ କେନ୍ତା କରି ଏନ୍ତା ପ୍ରକାରେ ମାସ୍କ ସିଲି ପାରବେ, ସେ ତରିକା ଆପଣମାନଙ୍କୁ ମୁଇଁ ବତାମି। ତ ଦେଖଲେ, ଆଉ ଏନ୍ତେଇକିରି ଦେଖଲେ ଏଟା ଚୌକନ ବାଗି ଦିଶୁଛେ ଦେଖ। ଆଉ ଲଗାଲା ବେଲକେ କିନି ତ ଡିଜାଇନଟା ବାହାରି ଆସୁଛେ। ତ ଛୁଆମାନଙ୍କର ଲାଗି ବି ମୁଇଁ ଏନ୍ତା ପ୍ରକାରଟା ସିଲି ଦେମି। ଛୁଆମାନେ ବି ପସନ୍ଦ କରୁଛନ୍ ଲଗାବେ। ସମ୍ବଲପୁରୀର କପଡ଼ା ଅଛେ, ସେ ସମ୍ବଲପୁରୀ ଲଗାମି। ଆଉ ଇହାଦେ କିଛି କପଡ଼ା ଦୁକାନ ନା ଖୁଲବାର, ଲକଡାଉନ ହେଇଛେ, ତ ସେଥିର୍ ଲାଗି ଘରେ ଯେନ୍ କପଡ଼ା ଅଛେ, ମୁଇଁ କଟା ଛୁପା ବ୍ଲାଉଜ କପଡ଼ା ରଖିଥିଲି, କଟନର ଅସ୍ତର ରଖିଥିଲି, ତ ସେଥି ମୁଇଁ କାଟିକରି ଆପଣମାନଙ୍କୁ ମୁଇଁ ବତାଲି ମାସ୍କରଟା। ତ ଅଗିଲା ଉଛିଲେ ଏନ୍ତା କଟନର କପଡ଼ାରେ ବି ଆପଣମାନେ ବନେଇ ପାରବେ। ଆଉ ବଢ଼ିଆ ବାଲା କପଡ଼ା, କଟନ କପଡ଼ା ଘିନି ଆନବେ, ଏନ୍ତା ଯେନ୍ତା ସୁନ୍ଦର ଦିଶୁଥିବା ମୁହଁରେ ଲଗାଲେ ଆଉ ଭଲ୍ ଦିଶୁଥିବା। ତ ସେ ଟାଇପ୍‌ରଟା ଆନିକରି ମାସ୍କ ମାନେ ଆପଣମାନେ ଏନ୍ତା ସିଲେଇ ପାରବେ। ଯଦି ବି ନା ଆନୁଛନ୍, ଘରେ ଯେନ୍ କପଡ଼ା ଯେନ୍ ମାନେ ସିଲଉଛନ୍, ଘରେ ବି ଯେନ୍ତା କଟନ କପଡ଼ା ଆମେ ରଖିଥିସୁଁ, ଶାଢ଼ୀ ହେଲା, ସେଥି ବି ଦୁଇ ତିନି ପ୍ରକାର ଏନ୍ତା ଅସ୍ତର ଲଗେଇକରି ସେ ଉପରେ କପଡ଼ା ଦେଇକରି ଆପଣମାନେ ମାସ୍କ ସିଲେଇ ପାରବେ। ଆଉ ଏଟାକେ ଆପଣମାନେ ସୁଜିରେ ବି ସିଲେଇ ପାରବେ, ଯେନ୍ ମାନେ ଚାହେଁବେ। ତ ହେ ହିସାବେ ମାସ୍କଟା ଆପଣମାନଙ୍କୁ ମୁଇଁ ବନେଇକରି ଦେଖାଲି। ଆଶା କରୁଛି ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲା ଆପଣମାନଙ୍କୁ ମାସ୍କର ଡିଜାଇନଟା ଯେ କହେବେ। ଆଉ ଭଲ୍ ଲାଗିଥିବା ଯଦି ତ ଆପଣମାନେ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ। ତ ସାଙ୍ଗମାନେ, ଆଜିର ଭିଡିଓଟା ଖାଲି ମାସ୍କରଟା ଏ, ଆପଣମାନଙ୍କୁ ଆଉ ଅଲଗା ଭିଡିଓ ମୁଇଁ କିଛି ବି ନାଇଁ ଦେଖେ ଏଠି, ଆଉ କିଛି ରେସିପିସ୍ ସେୟାର ବି ନା କରେ। ତ କେନ୍ତା ଲାଗଲା ଭିଡିଓଟା ଯେ କହେବେ, ଆଉ ଫିର୍ ଭେଟମା ଆମେ ଆଉ ଗୁଟେ ଭିଡିଓରେ। ସେତେବେଲେ ଯାକ ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଜୟ।